ହେ ଫ୍ରେଣ୍ଡସ୍, ଆପଣମାନକେ welcome again Shweta watch and ରିୱାଜ୍ ଚ୍ୟାନେଲ୍କେ। ଆଉ ଆଜି ମୁଇଁ ଯେନ୍ ରେସିପି ମାନେ କରବାର୍ ଲାଗି ଚାହୁଁଛେ, ଆପଣମାନକେ ଦେଖାବାର୍ ଲାଗି ଚାହୁଁଛେ, ସେଟା ହଉଛେ ସ୍ପେସିଆଲ୍। ଆଜି ମୁଇଁ ଦହି ବୁନ୍ଦି କରବାର୍ ଲାଗି ଯାଉଛେ। ଏଇଟା ତ ଛତି ଆଜି ହେଇଛେ। ଆଉ ଇଟା ଦହି ବୁନ୍ଦି ଲାଗି ମୁଇଁ ରେଡ଼ି କରିଦେଲିଣ। ଦେଖୁନ୍, ଇଟା ମସାଲା ଗ୍ରାଇଣ୍ଡିଙ୍ଗ କରିଦେମି ଛତିରେ ପକାବାର୍ ଲାଗି। ଇଟା ମୁଇଁ ଦହି ବୁନ୍ଦି ଯେନ୍, ଇଟା ମୁଇଁ ତାର ବେଟର୍ କରି ନେଇଛେଁ। ଆଉ ଯେନ୍ଟା କି ଦହି ବୁନ୍ଦିରେ ବଘାରମି, ଇଟା ଭୃସୁଙ୍ଗା ପତ୍ର, ପଞ୍ଚଫୁଟନ୍ ଆଉ ଯେ ଲଙ୍କା କରି। ଦେଖୁନ୍, ତେଲ୍ ବି ବସେଇ ଦେଇଛେଁ। ତ ଚାଲୁନ୍, ଆମେ ତାହେଲେ ମସଲା ଗ୍ରାଇଣ୍ଡିଙ୍ଗ କରିଦେମା। ଠିକ୍ ଅଛି, ଦେଖୁନ୍, ମୁଇଁ ମସଲା ଗ୍ରାଇଣ୍ଡିଙ୍ଗ କରି କରି ଅଲମୋଷ୍ଟ ମୁଇଁ ମସଲାକେ ତେଲ୍ରେ ପକେଇ ସାରଲିନା। ତ ଦେଖୁନ୍, ଇଟାକେ ଏନ୍ତା କରି ଆମେ ଭାଜିଦେମା। ଆଉ ଇଆଡ଼େ ଦହି ବୁନ୍ଦି ବି ପକେଇ ସାରଲିନା, ଦହି ବୁନ୍ଦି ବି ରେଡ଼ି ହେଇଯାଉଛେ। ଦେଖୁନ୍, ମୁଇଁ କେନ୍ତା କରି କରୁଛେଁ, ଆପଣ ଦେଖି ଚାଲୁନ୍। ଇଛନ୍ ଯେନ୍ ଭଏସ୍ ଓଭର୍ ଦଉଛେଁ, ଇଟା ମୁଇଁ ଟାଇମ୍ ନାଇଁ ହଉଥାଇ ତ, ହେଥିର୍ ଲାଗି ମୁଇଁ ଏବେକା ରୁଟି କରି କରି ଇଟା ଭଏସ୍ ଓଭର୍ ଦେଇଦେଲି। ଆଉ ଇଛନ୍ ବର୍ଷା ହେବା ଟାଇମ୍ ବି ହେଇଗଲାନ, ଘଡ଼ଘଡ଼ି ମାରୁଛେ। ଭଏସ୍ ଓଭର୍ ଦେବାର୍ଟା ବି ଗୁଟେ କାଠିକର ପାଠ ଆଏ। ଯେତେବେଲେ ଛୁଆ ଶୁଇଥିସି, ସେତେବେଲେ ହିଁ ଭଏସ୍ ଓଭର୍ ଦେମି ବଲବେ କାଁ କରବେ, ସେତେବେଲେ କାମ୍ ମାନେ ବି ଷ୍ଟାର୍ଟ ହେଇଯାଏସି। ତ ମୁଇଁ ଇଟା ମସଲା କଷିଦେଲି, ଇଆଡ଼େ ଦହି ବୁନ୍ଦି ବି ମୋର୍ ଦେଖୁନ୍ ରେଡ଼ି ହେଇଯାଇଛେ। ଆପଣ ଭଲସେ ଦେଖୁନ୍, କିଛି ଯଦି ଡାଉଟ୍ ଥିବା ବେଲେ ଆପଣ କମେଣ୍ଟ ମାଧ୍ୟମରେ ଜଣାବେ ମତେ। ତ ଇଆଡ଼େ ମୁଇଁ ବଘାରି ଦଉଛେଁ, ଇଟା ଦହି ବୁନ୍ଦିକେ ଛୁଙ୍କ ମାରି ଦଉଛେଁ। ଦେଖୁନ୍। ତ ହେଇଗଲା ଆମର୍ ରେଡ଼ି। ଟିକେ ଶୁଖା ଲଙ୍କା ଗୁଣ୍ଡ ଦେଇଦେଲି କଲର୍ ହେବାର୍ ଲାଗି। ଇଆଡ଼େ ଆମର୍ ଦହି ବୁନ୍ଦି ରେଡ଼ି ହେଇଯାଇଛେ। ତ ଫ୍ରେଣ୍ଡସ୍, ଆପଣମାନକେ ମୋର୍ ଇ ରେସିପି ମାନେ କେନ୍ତା ଲାଗୁଛେ, ଆପଣ ମତେ ପ୍ଲିଜ୍ କମେଣ୍ଟ ମାଧ୍ୟମରେ ଜଣାବେ। ଦେଖୁନ୍, ପୁରା ଏଥିରେ ଆଲୁ ପକେଇ ଦେଇଛେଁ ଆଉ କଷି ଦେଇଛେଁ ମସଲା ସାଙ୍ଗେ, ଏଇଟା ସିଝି ବି ଗଲା, ପ୍ଲସ୍ ଛତିକେ ବି ମସଲା ବି ଭାଜି ହେଇଗଲା, ଛତିକେ ବି ପକେଇଦେଲି ଦେଖୁନ୍। ଆଉ ଏଇଟା ପୁଆଲ୍ ଛତି ଏ। ପୁଆଲ୍ ଛତିର ରେସିପି ତ ଆପଣଙ୍କୁ ଦେଖେଇଥିଲି, ଆଉ ଦେଖାବାର୍ ଲାଗି ସ୍ପେସିଆଲି ନାଇଁ ଚାହେଁବାର୍। ବାକି ଯେନ୍ଟା ଆମେ ଡେଲି ବେସିସ୍ରେ କରୁଛୁଁ, ସେ ଜିନିଷଟା ଦେଖାମୁ ଏକା, ଯେନ୍ଟା ଖାଏମୁ ଦେଖାମୁ ଏକା। ହେଥିରେ ଜଣେ ଜଣେ ବି କାଣା ଭାବବେ, ଡେଲି ଡେଲି ସେ ରେସିପିକେ ଦେଖୁଛେ ବୋଲିକିରି। ବାକି ଯାହା ଖାଏମୁ ତାହା ଏକା ଦେଖାମୁ। କହେଲେ କହୁନ୍, ଶୁନିଦେବାର୍ କଥା, ଆଉ ସମସ୍ତଙ୍କର କଥା ଧରବାର୍ଟା ବି ଠିକ୍ ନାଇଁ ସେ। ତ ତାହେଲେ ଦେଖୁନ୍, ମୋର୍ ଛତିଟା ତାହେଲେ ରେଡ଼ି ହେଇଯାଇଛେ। ଏନ୍ତା ମୁଇଁ କଷି ଦେଇଛେଁ ମସମସା କରି। ଦେଖୁନ୍, ଆପଣମାନକେ କେନ୍ତା ଲାଗଲା ମୋର୍ ଭିଡ଼ିଓଟା, please like, share and subscribe କରବେ। ରହିଲି ଫ୍ରେଣ୍ଡସ୍, ବାଏ ବାଏ, thank you.